ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ। ଆମେ ବି ଭଲ୍ ଅଛୁଁ। ଆପଣମାନଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲରେ ସ୍ୱାଗତ। ଆଉ ଇନୁ ଦେଖୁନ୍, ଆମେ ସକାଲୁ ସକାଲୁ ବାହାରି ଯାଇଛୁଁ। ଆଉ କେହିଁ ଯିବ କହ, ଖାଲି ମା ଘରକେ ତ। ବେଲେ ମା ଘରକେ ଏଇଟା ଯାଉଛୁଁ। ଆଉ ମୁଇଁ ଜେଡୁଆଁସ କରମି ଆମର ଗାଁ, ବେଲେ ମୋର୍ ମା ଘରେ କରମି କହ ତ। ଆଉ ମୋର୍ ଶାଶୁ ମାନେ ଇନ କିହେ ନି ନ, ବେଲେ କିନି ଧରା ଧରି କରବାର୍ ଲାଗି ସବୁ ଅସୁବିଧା, ବେଲେ ହେତର ଲାଗି। ଆର୍ ବାବୁକେ ଆସଲେ ବାପା ନେଇଗଲେ ନ, ଆମେ କେନ୍ତା ବାଇକରେ ଯିମୁ। ମୋର୍ ବେଗ୍ ଗୁଟେ ତ ଜେଡେଟା ନେସି ଯେ କହନି ନ। ଆଉ ସବେ କହେସନ୍ ଯେ ଜେଡେ ବେଗ୍ ଆନସୁ ହେତେ ଦିନ ରହୁନି ପଛେ ବଲସନ୍। କେଁ କରବୁ, ଛୁଆ ପିଲାର ସବୁ ସାମାନ ପତର, ତାପରେ ନିନିଟା ସବକିରଟା ଧରଲା ବେଲେ କିନି ବହୁତ ବଡ ହେଇଯାସି। ଆଉ ଇଟା ବାଟେ ଦେଖୁନ୍, ଖଜୁର ପୁରାପୁରି ବ୍ଲାକ୍ କଲର ହେଇଥିଲା, ପୁରା ଛୋଟ ଛୋଟ ଖଜୁରେ। ବେଲେ ବାଟେ ଦେଖିଲୁ, ଦୁଇ ତିନ୍ ଜାଗାରେ ଦେଖିଲୁ, ବେଲେ କିନି ସେଟା ଦେଖିଦେଲୁ, ବେଲେ କିନି ମନ ହେଇଗଲା, ବେଲେ ତୁଲମା ଯାଉଁ ବୋଇଲୁ। ଆଉ ଛାଡିଦେନୁ, ଯେନୁ କମ୍ ଅଛେ ହେନକେ ଗନୁ ପଛେ, ଆଉ ନହେଲେ ବାଟେ ପୁରା ସବୁଆଡେ ପୁରା ବ୍ଲାକ୍ ବ୍ଲାକ୍ ଦିଶି ଯାଉଥିଲା। ମୁଇଁ ଆଗେ କହିଲି ଯଉନ ଆନବ ଯୋ ବଇନି, ବେଲେ ଏଇଟା ଆନି ଗଲେ ଆଉ ବହୁତ ଟେଷ୍ଟ ଲାଗ୍ସି, ପୁରା ପୁଚୁ ପୁଚୁ ଖଜୁରେ। ଆଉ ଏଇଟା ଆମର ଘରକେ ପଲେଇ ଆସିଲି। ଆମର ଘରେ ଆମ୍ ଯେ ଯେତେ ପଡିଛେ ଯେ ଘରେ କହନି ନ। ତାପରେ ଆମେ ପଲେଇ ଯିମୁ ଘରକେ ଆସିଲା ପରେ। ତାପରେ ଏଇଟା ଦେଖୁନ୍, କେଁ ପକ୍ଷୀ ଯେ ମୁଇଁ ବି ଜାନିନି, ବାକି କାଣା ଗୋଟେ କହୁଥିଲେ ନୁ। ଆଉ ଏଇଟା ମୋର୍ ମାଉସୀ କହୁଛେ ଯେ ଚିଲ୍ ପକ୍ଷୀ ଏ ବୋଲିକରି। କାଣା ଯେ ଆପଣ ମାନେ କହେବେ କମେଣ୍ଟରେ, ମୁଇଁ ଜାନିନି। ବାକି ଦୁରିଆ ଥିଲା ବେଲେ ଜନା ନି ପଡୁଥାଇ। ବେଲେ ଆଜ୍ଞା ଏଇଟା ଯାଇ ଯାଇ ନର୍ଦି ନର୍ଦି ବନଉଥିଲେ। ଏନ୍ତାଟା ପୁରା ଜଙ୍ଗଲରେ ବି ନି ମିଲେ, ହେନ୍ତା ପୁରା ଆସିକରି ବସିଛେ। ଦେଖ, ତମର ଗାନ ମିଲବାର୍ ଲାଗି, ଦେଖବାର୍ ଲାଗି ମିଲିଛେ ବୋଇଲେ। ତାପରେ ସେଥିର୍ ଭିତରେ ଆମେ ଦୁକାନ ପଲେଇ ଗଲୁ, ଆସଲୁ, ନାସ୍ତା ନୁସ୍ତି ଟିକେ ଖାଇଲୁ, ଆଉ ତାପରେ ଦୁକାନ ପଲେଇ ଗଲୁ। ଆଉ ଏଇଟା ଦୁକାନ ଦେଖୁନ୍, କପ୍ଟା ମୁଇଁ ବାଛବାର୍ ଥିଲା, ଆଉ ମତେ ସେ କପ୍ଟା ଭଲ୍ ଲାଗଲା ବେଲେ ମୁଇଁ ଏଇଟା ରିଟର୍ନ କରିଦେଲି, ଆଉ ଭଲ୍ ଅଲଗାଟା ଗୁଟେ ନଉଛେଁ କହ ତ, ଯେନ୍ଟା କିନି ଚଲବା ନ, ଆଉ କାଁ କରବ। ବେଲେ ହେଟା ଆଉ ଆମେ 5 ତାରିଖ ଇଟା ଯାଇଥିଲୁ ଦୁକାନ, ବେଲେ ଆଉ ଦିନେ ଅଛେ, ବେଲେ କାଣା ହେଲେ କରବ କହ? ଏଥର ଲାଗି ଯେନ୍ଟା ହେଲେ ଯଥା କଥା କରି ଚଲେଇ ଦେମା ନ ବଇଲୁ। ଆଉ ତାପରେ ଆସିକରି ଖାନା ପିନା କରି କରି ଶୁଇବ। ଆଉ ତାପରେ ଏଇଟା ଦେଖୁନ୍, ସନ୍ଧ୍ୟାରେ ମୁଢି ଟିକେ ଭଜା ଭୁଜି କଲୁ ଆଉ ଖାଇ ଖୁଆ ଦେଲୁ। ଫେର୍ ଦୁକାନ ଯିମୁନ। ଆଜି କିଛି ଘରର ମୁଇଁ ଆପଣମାନଙ୍କୁ ଭିଡିଓ ଦେଖେଇନି ନ, ଖାଲି ବୁଲାବୁଲି, ଆମର କିଣାକୁଣି ଚାଲିଛେ। ଆଉ ତାପରେ ଏଇଟା ଆମେ ବାହାରି ଗଲୁନ ଫେର୍ ଫେନ୍ସି ଷ୍ଟୋର ଯିବାର୍ ଲାଗି। ଆସଲୁ, ରନ୍ଧା ବଢା କରି କୁରା ଖାନା ପିନା କଲୁ ସନ୍ଧ୍ୟାରେ। ଆଉ ତାପରେ ଏଇଟା କିନି କାଣା ନୁ ଚାହା ପାନି ପିଇ ପୁଆ କରି ରନ୍ଧା ବଢା ବି ସବୁ ସାରି ଦେଲୁନ, କାହେଲେ ଫ୍ରିରେ ଟିକେ ଘିନି ପାରମୁ ବୋଲି। ବେଲେ ଫେନ୍ସି ଷ୍ଟୋର ଟିକେ ଯାଉଛୁଁ, ଯେନ୍ ଶାଢୀ ଆନିଛେ ସେଥିର ଶାଢୀର ମ୍ୟାଚିଂ ଇୟରିଂ ଟିକେ ଆଉ କାଣା ଚୁଡ଼ି ଟିକେ ନି ହେଲେ ଭଲ୍ ଲେଖା ନି ଲାଗେ, ବେଲେ ହେତର ଲାଗି। ଆଉ ନିନିକେ ଆମେ ଶୁଏଇ ଶୁଆ କରି ଦେମୁ ଯେ ଆଜ୍ଞା ଦେଖୁଥିବେ, ଆଉ ଆମେ ପଲେଇ ଆସମୁ ଫେନ୍ସି ଷ୍ଟୋରକେ। ଆଉ ଯେନ୍ଟା ଘିନବାର କଥା ଘିନି ଘୁନା ଦେଲୁ। ଆଉ ଏଇଟା ଦେଖୁନ୍, ସବୁ ଜିନିଷ୍ ପୁରା ଅଛେ। ଆମେ ପ୍ରାୟ ଏଖା ମୁଇଁ ଇ ଦୁକାନକେ ଆସ୍ସିନ, ବେଲେ କିନି ମତେ ବହୁତ ଭଲ୍ ଲାଗ୍ସି ଆଉ ନିଜର ଭଲିଆ ଲାଗ୍ସି। କେଁ ହେଲେ କହ ତ, ସବୁ ଜିନିଷ୍ ପୁରା ଭଲ୍ ସେ ମାଗି ହେସି ଆଉ ଏନ୍ତା ଭଲ୍ ନି ଲାଗେ, ବେଲେ ହେତର ଲାଗି ମୁଇଁ ଇନକେ ପଲେଇ ଆଏସୁଁ, ଆମେ ଘିନସୁଁ। ଆଉ ଆର୍ ଦିନେ ଯିମୁ ତାଲି। ଇଟା ଖାଲି କିନି କାରଣ ସାବିତ୍ରୀ ଲାଗି ଏଖା କିନିଲୁ, ଆଉ ବାକି ଯେନ୍ ସାମାନ ଟିକେ ଅଛେ ତାଲି ହେଟା ଘିନମୁ ତାଲି ଫେରିକା। ଆଉ ଯେତେ ଭିଡ ଥିଲେ ଯେ କହନି ନ ଭାଇ, ପୁରା ହେତର ଲାଗି ଯଥା କଥା କରି ଯେନ୍ଟା ହେଲା ହେଟା ଘିନି ଘୁନା କରି ପଲେଇ ଆସ୍ଲୁ ନ। ତଥାପି ଆମକୁ ପୁରା ଭଲ୍ ସେ ଦେଲେ କହ ତ। ତାପରେ ଆମେ ଆସ୍ଲା ବେଲେ ନିନି ଦେଖୁନ୍ ପୁରା କେନ୍ତା ଶୁଇକରି ଖେଲୁଥିଲା। ଇନୁ ବାପା ବି ପଲେଇଥିଲେ ନ ଧରବାର୍ ଲାଗି, ଆଉ ବିଚରି ଖେଲୁଥେ। ଆମେ ଯାଇଥିଲୁ ଦୁକାନକେ ବେଲେ କିନି କିଛି କନ୍ଦା ବୋବା ନି, କିଛି ଟେନସନ୍ ନି, ଖାଲି ଆମେ ବାକି ଟେନସନ୍ ହଉଥିଲୁ ଯେ କେନ୍ତା କରୁଥିବା, କେନ୍ତା ନାଇଁ, କାଣା ବୋଲିକରି। ନାଇଁ ହେଲେ ପୁରା ବହୁତ ପୁରା ମୋର୍ ଝି ଶାନ୍ତ ଶିଷ୍ଟ ବୋଇଲେ ଏକ ନମ୍ବରରେ ଅଛେ, ଆଉ ପୁରା କନ୍ଦା ବୋବା ହେତେ ନି କରେ। ଆଉ ଦୁକାନରୁ କାଣା କାଣା ଆନଲେ ଯେ ଆପଣମାନଙ୍କୁ ଦେଖେଇ ଦଉଛେ। ହେତେ କିଛି ନାଇଁ, ଖାଲି ଦରକାର ସାମାନ ମାନେ ଆନିଛୁଁ। ଆଉ ପଇସା କେହିଁ ପାଇବ ଭାଇ ଏତେ ପୁରା? ବେଲେ ଏଇଟା ତ ଖାଲି 600 କି 700 ଟଙ୍କା ହେଇଗଲା, 680 ନା କେତେ ଗୁଟେ ନ, ବେଲେ କିନି ସେଟା ହେଇଗଲା। ଆଉ ଏତେ ଛୋଟ ଛୋଟ ସାମାନ ଏ, ବାକି ଭଲ୍ ଭଲ୍ ସାମାନ ଏ, ହେତର ଲାଗି ରେଟ୍ ହେଇଗଲା। ବେଲେ ହେଟା ଥିଲା କଥା। ଏଇଟା ଦେଖୁନ୍, ସୁନାର ମୁଦି କାହିଁ ପାଇବ, ହେତର ଲାଗି ଘିନି ଆନିଛୁ ଗୁଟେ। କାଁ କରବ, ହେଟା ଥିଲା କଥା। ଆଉ ଏଇଟା ବି ଦେଖୁନ୍, କିଣି ଆନଲୁ ମୋର୍ ମାର୍ ଲାଗି, ଏଇଟା ପିନ୍ଧିଦେବା। ଆଉ ନେଲ୍ ପଲିଶ ଟେ କାଣାନୁ ଏଇଟା ଶାଢୀ ମ୍ୟାଚିଂର ଆନିଛୁ। ଆଉ କାଣାନୁ ଏଇଟା ଟିକଲି ଦୁଇ ପ୍ୟାକେଟ୍ ଆନିଛୁ, ଯେନ୍ଟା ଏଇ ଛୋଟଟା ବି ଗୁଟେ ଆଉ ଟିକେ ଜଷ୍ଟ ବଡ଼ଟା। ହେଲେ ମତେ ବଡ଼ଟା ଭଲ୍ ଲଗାବାର୍ ଲାଗି ଭଲ୍ ନି ଲାଗଲା, ମୁଇଁ ଛୋଟଟା ଏଖା ଲଗାଲିନ। ବେଲେ ହେଟା ଥିଲା କଥା। ଏଇଟା ଟିକେ ଟିକେ ସାମାନ ସବୁ। ଏଇଟା ଦେଖୁନ୍, ସେ ମୋର୍ ଶାଢୀ ଚୁଡ଼ି ମ୍ୟାଚିଂ ଯେନ୍ଟା ଟିକେ ଟିକେ ହେଲା ବେଲେ ଆନି ପକାଲୁନ। ଆଉ ଯେତେ ଭିଡ ଥିଲେ ଯେ କହନି ନ। ଆଉ ଇୟରିଂ ବି କିନି ହେରା ମ୍ୟାଚିଂରଟେ ବେଲେ ଆନି ପକାଲିନ। ଆଉ ଏଇଟା ଦେଖୁନ୍, ଚୁଟକି, କ୍ଲେଚର ଆଉ ମେହେନ୍ଦି। ମେହେନ୍ଦି ଲଗା ହେବା ରାତିକା। ଆଉ ଏଇଟା ଲେକ୍ମିର ଫେସ୍ ପାଉଡରଟେ ମୋର୍ ପାଖେ ନି ଥାଇ ବେଲେ ସରି ଯାଇଥିଲା ନ, ବେଲେ ହେଟା। ଆଉ ଫେୟାର ଲଭଲି ଗୁଟେ ଛୋଟଟା ଆନିଛୁ କହ ତ, ବେଲେ ହେତର ଲାଗି ପଇସା ଟିକେ ଅଭାବରେ ଅଛି, ବେଲେ ହେତର ଲାଗି ଟିକେ ଛୋଟ ଛୋଟ ଜିନିଷ ଆନିଛୁ। ଆଉ ଏଇଟା ମୋର୍ ମା ଆନଲା ଚୁଡ଼ି, ବ୍ରତ, ତାର ସାମାନ ମାନେ, ଛୋଟ ଛୋଟ ଜିନିଷ ମାନେ। ଆଉ ଲାଖ ଲୁଖି ବେଲେ ହେତର ଲାଗି ଲାଖ କହ ତ, ଆଉ ସୂତା କାଣାନୁ ଗୁରହାବା ଲାଗି ସେ ବୋତଲରେ, ବେଲେ ହେତର ଲାଗି ହେଟା ଆନିଛୁ। ଆଉ ଦେଖୁନ୍ ଏଇଟା। ଆଉ ଇଥର ଅଲଗା ଟାଇପର ଟିକେ, କାଣା ଲାଖ କହ ତ, ପୁରା ଭଲ୍ ଲାଗୁଥିଲା, ବଢିଆ ଦିଶୁଛେ ବି, କଲର ବି। ଆଉ ଇଟା ଦେଖୁନ୍, ଫାଇନାଲି ମୋର୍ ଶାଢ଼ୀ ମୁଇଁ ଆନିଛେଁ, ଆପଣମାନଙ୍କୁ ନି ଦେଖେଇନ, ବେଲେ ଦେଖେଇ ଦେସି ସେ ସାଙ୍ଗେ ଟିକେ ବୋଇଲି। ଦେଖାଲା ଦେଖଉଛେ ବେଲେ ଟିକେ ଦେଖେଇ ଦେସି ବୋଇଲି। ଆଉ ଇନ ମୋର୍ ମାର୍ ଶାଢ଼ୀ ଗୁଟେ ମୁଇଁ ପିନ୍ଧିଦେଇଛେଁ, ପୁରା ଯେନ୍ତା ଦିଶୁଛେ ଯେ କହନି ନ। ମତେ ଶାଢ଼ୀ ପିନ୍ଧବାର୍ ଲାଗି ଏତେ ପୁରା ପ୍ରୋବ୍ଲେମ୍ ହେସି ଯେ କହନି ନ। ମତେ ପୁରା ଏତେ ଅଭ୍ୟାସ ନାଇଁ ନ କିନି, ବେଲେ ମତେ ଗୁନ୍ଦଲେ ହେଲା ହେଲା ଭଲିଆ ଲାଗ୍ସି। ମୁଇଁ ପ୍ରାୟ ନୁ, କାଣା ନୁ, ଯେନ୍ ଦିନୁ ବିହା ହେଲି ନ, ହେତେ ଦିନ କେତେ ଦିନ ଯେନ୍ ଦେଖି ଆଇବାର୍ ଯାକ ପିନ୍ଧିଛେଁ ନ, ହେନୁ ଇହାଡ଼କେ ତ ଆଉ ଟୋଟାଲି ପିନ୍ଧିନି ନ, ନାଇଟି ଏଖା ପିନ୍ଧିଛେଁ ନ। ବେଲେ ହେଥିର୍ ଲାଗି, ଆଉ ତାପରେ ବାବୁ ଯେତେବେଲେ ପେଟେ ରହେଲା, ହେତେ ଦିନୁ ଏଖା ମୁଇଁ ଭଲସେ ପୁରାପୁରି ଶାଢ଼ୀ ଏଖା ନି ପିନ୍ଧବାର୍, କେନ୍ ଗାଁ ଗଣା ଗଲେ କି ଏମର୍ଜେନ୍ସି ପୂଜା ପୂଜି କାଣା ହେଲେ ପିନ୍ଧସି ନ। ଆଉ ଇଥିର୍ ଭିତରେ ଫେର୍ ରାତି ହେଇଗଲାନ, ରାତି ତ ହେଇଥିଲା, ସନ୍ଧ୍ୟା ହେଇଥିଲା କହ ତ, ଏଇଟା ଫେର୍ କେ ପୁରା ବହୁତ ରାତି ହେଇଗଲାନ, 8 ବାଜିଗଲାନ। ଆମେ ରାନ୍ଧୁଛୁଁ ଦେଶୀ ଚିକେନ୍, କେଁ ହେଲେ ଆମର ଆଜ୍ଞା ଖାଇବାର୍ ଲାଗି। ମୋର୍ ବାପା ବହୁତ ପୁରା କେୟାର କରସନ୍ ମୋର୍ ଜୁଏଁ ପିଲାର, ବେଲେ କିନି ପୁରା ନାଇଁ ଦେଶୀଟା ଏଖା ମରା ହେବା, ହେଲେ ଦେଶୀଟା ମତେ ପୁରା ଟିକେ ଏଖା ଭଲ୍ ନି ଲାଗେ। ବେଲେ ମୁଇଁ ହେତେ କମ୍ ଖାଏସି ଖାଇଲେ ବି, ବାକି ମତେ ଭଲ୍ ଏଖା ନି ଲାଗେ। ଇଆଡ଼େ କଦେଲ ଭଜା ଇଟା ହେଇଥିଲା, ଆଉ ରାତିର କଦେଲ ଭଜା ଇଟା ଗରମ କରିଦେଉଛୁଁ, ଖାଇଦେମୁ ନା, ଆଉ ଚିକେନ୍ ଝୋଲ୍ ହେବା। ଝୋଲ୍ ତ କାଣା ନୁ ଦେଶୀ ଚିକେନ୍‌ର ତ ଝୋଲ୍ ପୁରା ବହୁତ ଟେଷ୍ଟ, ବେଲେ ହେଥିର ଲାଗି ଝୋଲ୍ ଟିକେ କରାହେବା, ଦାଏଲ୍ ରନ୍ଧା ହେଇଛେ, ପାପଡ଼ ଟିକେ ଛନା ହେଇଛେ। ବେଲେ ଖାଇ ଦେଇ ପିଇ କରି ରାତିରେ ମେହେନ୍ଦି ଲଗା ହେବା। ଇହାଦେ ଜଲଦି ଜଲଦି ଖାଇ ପିଇ ଦେସୁଁ ବୋଲୁଁ, ଦେଖଲା ବେଲେ ତଥାପି 10:30 ହେଇଗଲା। ମେହେନ୍ଦି ଲଗାନୁ ବେଲେ କିନି କାଣା ନୁ ଇଟା ଲେଟ୍ ହେଇଗଲା କେତେ ନି କେତେ, ପୁରା 12 ବଜେ ଯାଇକିନି ଶୁଇଛୁଁ ବେଲେ ହେଥିର ଲାଗି। ଆଉ ଏଇଟା ଦେଖୁନ୍ ଭୁଜା ଥିଲା ତାଲି ରାତିରଟା, ବେଲେ ଗରସେ ଗରସେ ଖାଇ ଖାଇ କରିକିରି ଆମେ ରାନ୍ଧୁଛୁ ଦୁଇ ମା ଝି। ଆଉ ଏଇଟା ମୋର୍ ମାଉସୀ ଦେଖ ବହୁତ କାମ ପୁରା କରୁଛେ କହନି ନ, ଆଉ ବହୁତ ହେଲ୍ପ କରୁଛେ କହ ତ। ବେଲେ ରହେବା ଦିନାଦୁ ମୋର୍ ମା ଟିକେ ଦିହି ପ୍ରୋବ୍ଲେମ୍ ଥିଲା ବେଲେ ହେଥିର ଲାଗି ଆସିଥିଲା, ତାମାନେ ଆଗରୁ ଆମର ଘରକେ ଯାଇଥିଲା, ଗଲା ଭିଡିଓରେ ଦେଖିଥିବେ ଆପଣମାନେ। ବେଲେ ଆସିଥିଲା ବେଲେ ହେଟା ଆମର ହେନୁ ଆସିକରି ଆଇଲା। ଆଉ ଏଇଟା ଆମେ ରାନ୍ଧୁଛୁଁ, ଯେନ୍ଟା କି ଆମର ଚେହେରା ପୁରା ଡାଉନ୍ ହେଇଗଲାନ, କେତେ ଗରମ ଲାଗୁଛେ ଯେ କହନି ନ, ଏତେ ଗରମରେ ବି କିନି ମସଲା ରାନ୍ଧବାର୍ ଲାଗି ପଡୁଛେ, ମସଲା ତୁନ୍ କାଁ କରବ କହ। ଆଉ ତାପରେ ଏଇଟା କିନି ଚାଲଲା ଆମର ରନ୍ଧା ବଢା। ଲାଇଟ୍ ହେତେ ଭଲ୍ ନି ଆସେ କହ ତ, ବେଲେ ହେଥିର ଲାଗି। ଆଉ ସେଟା ଦେଖିପାରୁଥିବ ଶିକଲା ଆମର ଘରେ ଲାଗିଛେ ତାଲି, ମୋର୍ ମା ଲଗେଇଛେ, ଝୁରି ଶିକାର ହେଲେ ହେନୁ ଉଲାସି ପିଲେ, ବେଲେ ହେଥିର ଲାଗି। ଆଉ କାଣା ନୁ ଥିବାର କଥା ଗୁଟେ ଗୁଟେ କହ ତ, ମତେ ଧୁମସି ଲାଗ୍ସି ଏନ୍ତାରା ମୋର୍ ମା ଉଲିଛେ ତାଲି ବୋଲି। ବେଲେ କିନି ଆମେ ବାକି ବହୁତ କାମ ଦେସି, ଅଣ୍ଡା ଖେଇଦେବା, ମାଛ ମାଂସ ଖେଇଦେସି ବିଲେଇ, ବେଲେ ହେଥିର ଲାଗି କିନି ଟିକେ ଟିକେ ଯଦି ରହିଯାଇଥିବା, ବଞ୍ଚି ଯାଇଥିବା ବେଲେ ଫ୍ରିଜ୍ ନ ରଖବାର କଥା, ମୋର୍ ମା ଇନୁ ରଖିଦେସି। ଆଉ ରଖସୁଁ ବି ରାତି ଟାଇମ୍ ହେଲେ କହ ତ, ଆଉ ଯେତେବେଲେ ରାନ୍ଧି ସାରିଲେ କି ସେନୁ ଉଲେଇ ଦେସୁଁ ନ, କେଁ ହେଲେ ବିଲେଇ ଆମର ଘରେ ବହୁତ ସାରା ଅଛନ୍, କେତେବେଲେ କେନ୍ତା ମିଓ ମିଓ କରିଦେସନ୍ ଆଉ ଖାଇଦେବେ। ଆଉ ଏଇଟା ଦେଖୁନ୍, ତାପରେ କିନି ଏଇଟା ଖାଇଲା ବେଲେ ମୁଇଁ ଭିଡିଓ ଦେଖି ପାରି ଦଉଛେ ନ, ମୁଇଁ ସୋନି ଗଲି ଭିଡିଓ ବନାବାର୍ ଲାଗି, କାଣା ସୋର୍ କରବ ଯେନ୍ତା ହଇରାଣ ଲାଗୁଛେ ବୁଲି ବୁଲି ଆଜିକା ମାର୍କେଟିଂ କରିଛୁଁ ବେଲେ କିନି କହନି ନ। ବେଲେ ହେତର ଲାଗି ଏଇଟା ଦେଖୁନ୍ ଦେଶୀ ଚିକେନ୍ ଝୋଲ୍। ଆଉ ମୋର୍ କ୍ୟାମେରା ଭଲସେ ନି ଦିଶବାର୍, ନାଇଁ ହେଲେ ବହୁତ ବଢିଆ ଦିଶୁଥିଲା, କଲର୍ ବହୁତ ଟେଷ୍ଟ ଲାଗୁଥିଲା। ଆମର ଆଜ୍ଞା ତ ଦୁଇ ଦନା ପୁରା ଖାଇଦେଲେ, ଆଉ ଆଜି ଦନା ଖଲିରେ ଖାଇଦେନୁ। ତାପରେ ଖାଇ ପିଇ କରି ସବେ ଶୁଇ ପଡଲେ ବେଲେ ଆମେ ଦୁଇ ମା ଝିର ପାଲା ଚାଲିଛେ। ଦେଖୁନ୍ ମେହେନ୍ଦି ପୁରା କଟା, ଆଉ ଯେନ୍ତା ମେହେନ୍ଦି ଟିକେ ନି ମାଖବ ହେଲେ ଭଲ୍ ନି ଲାଗେ। ଆଉ କେତେ ରାଏତ୍ ହେଇଗଲା, ମୋର୍ ମା ବି ଆସଲା, ମତେ ବି ଟିକେ ମୁଖେ ମୁଖା ଦିଅ ରେ ବୋଇଲା ବେଲେ ମୋର୍ ହାତ ଗୁଟେ ହାତ ମଖେଇ ସାରସି। ଆଉ ତାପରେ ଯାଇକିନି ତୁଇ ମାଖବୁ ବୋଲି କରି କହେଲୁ, କାହେଲେ ମୋର୍ ଗୁଟେ ହାତ ଶୁଖୁଥିବା ବେଲେ କିନି ମୁଇଁ ଆରାମସେ ମୋର୍ ମୁଠି ନିକେ ହେଟା ଭରି ଦେମି ବଇନି। ବେଲେ ହଉ ଏଲା ଏଟା ବସିଥିଲା, ରାଗ ରାଗ ହେଇଯାଉଥିଲା, ଘେ ଘେ ମତେ କାଟିଦିଅ, ମତେ ଝୁମରା ଲାଗଲା, ମୁଇଁ ଶୁଇଯିମି ବଏଲା। ଆଉ ଫାଇନାଲି ଦେଖୁନ୍ କାଟି ଦେଇ ପୁରା କାଟି ଦଉଛେ। ଆଉ ତାପରେ ବଢିଆ କାଟସି କହ ତ ପୁରା କହନି ନ। ଆଉ କାଟି ବି ଯାଏସି, ପଇସା ବି ଇନକମ୍ କରସି ଜାନଲ, ବେଲେ ହେତର ଲାଗି। ଆଉ ଭଲସେ କାଟିଦେଲା। ଆଉ ମୋବାଇଲ ଦେଖି ଦେଖି ଯେ ମୁଇଁ ଯଥା କଥା ଯେନ୍ତା ଜାନୁଛୁ ହେନ୍ତା ଜଲଦି ଖାଲି ଗେରୁଆ ଦିଶୁଥିଲେ ସରଲା ବୋଇନି। ମୁଇଁ ତ ନି ଜାନେ ଯେ ଗୋଲ ଗୋଲ କରି ଦେଇଥିତି ନ। ବେଲେ ହେତର ଲାଗି ନେଇ ବଏଲା। ଏଇଟା ତାପରେ ମୋର୍ ମା ଟିକେ ଲଗେଇ ଦଉଛେ, ଲଗେଇଦେମି ଟିକେ ବଏଲା। ଆଉ ମୋର୍ ମାର ଦିହି ଭଲ୍ ନି ନା, ବେଲେ ହେତର ଲାଗି କେନ୍ତା ଦିଶୁଛେ ବିଚରି। ବେଲେ ହେଟା ଥିଲା କଥା, ମୋର୍ ମା ଟିକେ ନ କାଟି ହେବା, ଦୁହି ହାତେ ଟିକେ ଟିକେ ଫୁଲ୍ ଗୁଟେ ଗୁଟେ କାଟିଦେମି ଆନ୍ ବଏଲା ଯେ ନେଇ ବଏଲା। ଆଉ ମୋରଟା ବି ଦେଖୁନ୍ ପୁରା ଫାଇନାଲି ସବୁ ପୁରା କ୍ଲିୟର ହେଇଗଲାନ। ଆର୍ ଅବସ୍ଥା ମୁଇଁ ଝୁମରି ଝୁମରି କରି ମତେ କାଟି ଦେଇଛି, ମତେ ରାଗ ଲାଗିଥିଲା। ଦେଖ ଗୁଟେ ହାତ ପୁରା ଶୁଖି ଯାଇଥିଲା ନା, ଆର୍ ଗୁଟେ ହାତ ଫେର୍ ଲଗାଲା। ବହୁତ ଲେଟ୍ ହେଇଗଲା, ତାମାନେ ପଛେ ନି ଲଗେଇନ। ମୁଇଁ କାଁ କରମି ଯେ ଲଗାମି, ଥାଉ ମୁଇଁ ପଛେ ଲଗାମି ନ ବଏଲା। ଆଉ କିନି ଇଟା ପୁରା ମେହେନ୍ଦି କମ୍ପ୍ଲିଟ ହେଇଗଲାନ। ଆଉ ତାପରେ ଆମେ ଶୁଇମୁନ, ଇହାଦେ ବହୁତ ଲେଟ୍ ହେଇଯାଇଥିଲାନ ବେଲେ ହେତର ଲାଗି। ଆଉ ତାମାନେ ନି ଲଗେଇନ, ଆଉ ଶୁଇ ପଡୁନ, ମୁଇଁ ଲଗାମି ନ, ମୋର ଅର୍ଜେଣ୍ଟ କାଣା ଅଛି ଯେ ବଏଲା। ଆଉ ପ୍ଲିଜ ଯଦି ଭିଡିଓ ଭଲ ଲାଗବା ବେଲେ ଲାଇକ୍ ଟେ କରିଦେବେ, ସେୟାର କରିଦେବେ। ଯେନ୍ ମାନେ ମୋର ଚ୍ୟାନେଲରେ ନୂଆ ଅଛନ୍, ପ୍ଲିଜ ଚ୍ୟାନେଲକେ ଟିକେ ସବସ୍କ୍ରାଇବ କରିଦେବେ। ଆଉ ଯେନ୍ ଯେନ୍ ମାନେ ସବସ୍କ୍ରାଇବ କରିଛନ୍, ପୁରା ଦିଲରୁ ଧନ୍ୟବାଦ। ଆଉ କମେଣ୍ଟରେ ବତାବ କେନ୍ତା ଲାଗୁଛେ ଭିଡିଓ ଯେ। ଆଉ ଭିଡିଓକେ ଏଣ୍ଡ କରୁଛେଁ ନ, ବାଏ।